ଦୁନିଆର ସବୁନୁ ସୁନ୍ଦର ଶବ୍ଦ ମା। ଜୀବନର ପହେଲା ଗୁରୁ ମା, ପହେଲା ରକ୍ଷକ ମା, ସମକର୍ ଲାଗି ତାଙ୍କର୍ ପହେଲା ପ୍ରେରଣାର ସ୍ରୋତ ବି ମା। ଆଏଜ୍ ମାର୍ ଲାଗି ଦିନେ ପୁରା ବିଶ୍ୱ ମାନୁଛେ ମାତୃ ଦିବସ। ଯଦିଓ ମାର୍ ମହାନତା ବୁଝବାର୍ କି ବୁଝାବାର୍ ଶକ୍ତି କାହାରିର୍ ନାଇଁନ, ବାକି ମାତୃ ଦିବସ ହେଉଛେ ଦୁନିଆର ସବୁ ମା ମାନକର୍ ଲାଗି ଗୁଟେ ବିନମ୍ର ନିବେଦନ। ଆଏଜ୍ ଦେଖମା ଏନ୍ତା ଜଣେ ମାଙ୍କର କଥା, ଯାହାର ସାହସ ଆର୍ ଧୈର୍ଯ୍ୟକେ ଦେଖଲେ ଯେ କେହେ ହେଲେ ବି ଚମକି ପଡ଼ସି। ବରଗଡ଼ ଜିଲ୍ଲା ସୋହେଲା ବ୍ଲକ ବୁଡ଼ାମାଲ ଗାଁର 14 ବର୍ଷର ଦମୟନ୍ତୀ ଭୋଇ ଅଷ୍ଟମ ଶ୍ରେଣୀନେ ପଢ଼ୁଛନ୍। ଦମୟନ୍ତୀଙ୍କୁ ଖାଲି ଯେତେବେଲେ 4 ବର୍ଷ ହେଉଥିଲା, ସେ ସମିଆନେ ଦମୟନ୍ତୀଙ୍କର ଅଣ୍ଟାନୁ ତଲକେ ପଡ଼ିଗଲା। ସେ ଆର୍ ଚାଲି ବୁଲି ନାଇଁ ପାରଲେ, ନିଜର କାମ ବି କିଛି କରି ନାଇଁ ପାରଲେ। ପୁରାପୁରି ତାଙ୍କର ଘରର ଲୋକଙ୍କର ଉପରେ ଏକା ନିର୍ଭର ହେଇଗଲେ ଦମୟନ୍ତୀ। ଘରର ଲୋକ ସେ ସମିଆକେ ଦମୟନ୍ତୀଙ୍କର ସବୁ ପ୍ରକାର ଚିକିତ୍ସା କରାଲେ, ହେଲେ ବି କିଛି ଲାଭ ନାଇଁ ଦେଲା। ଦମୟନ୍ତୀ ଠିକ୍ ନାଇଁ ହେଲେ। ସେଦିନଠାନୁ ଦମୟନ୍ତୀଙ୍କର ମା ଅମ୍ବିକା ଭୋଇ ଦମୟନ୍ତୀଙ୍କର ସବୁ କିଛି ନିଜେ କରୁଛନ୍, ତାଙ୍କର ଯତନ ନଉଛନ୍। ତାଙ୍କର ମନ ଭିତରେ ଇହାଦେ ବି ଆଶ ଅଛେ ଯେ ଦିନେ ତାଙ୍କର ଝିଅ ଭଲ୍ ହେବେ। ଦମୟନ୍ତୀଙ୍କର ଯାହା ବି ଶାରୀରିକ ଅସୁବିଧା ରହିଛେ, ଦମୟନ୍ତୀଙ୍କର ପାଠ୍ ପଢ଼ାନେ ଯେନ୍ତା କେନ୍ସି ବାଧା ନାଇଁ ହେବା, ସେଥିର୍ ଲାଗି ତାଙ୍କର ମା ସବୁବେଲେ ଚେଷ୍ଟା କରୁଛନ୍। ନିଜର ଗୁଡ଼େ ଯେନ୍ତା ଦମୟନ୍ତୀ ଦିନେ ଠିଆ ହେବେ, ଭଲ୍ ପାଠ୍ ପଢ଼ିକରି ଭବିଷ୍ୟତନେ ଭଲ୍ ଗୁଟେ କାମ କରବେ, ନିଜର ଗୁଟେ ପରିଚୟ ବନାବେ, ସମାଜନେ ତାଙ୍କର ଗୁଟେ ସ୍ୱତନ୍ତ୍ର ପରିଚୟ ଯେନ୍ତା ହେବା, ସେଥିର୍ ଲାଗି ଆଶ କରିଛନ୍ ଦମୟନ୍ତୀଙ୍କର ମା ଅମ୍ବିକା ଭୋଇ। ଆର୍ ସବୁବେଲେ ତାଙ୍କୁ ପଢ଼ାବାର୍ ଲାଗି ଲାଗିଥିସନ୍। ଦମୟନ୍ତୀ ନିଜେ କିଛି କରି ନାଇଁ ପାରନ୍। ତାଙ୍କର ସବୁ କାମ, ଖାଏବାର୍ କୁଣାବାର୍ ନୁ ନେଇକରି ଖାକେ ଧରିକରି ସ୍କୁଲକେ ନେବାର୍ କାମ, ସବୁ କିଛି ଦମୟନ୍ତୀଙ୍କର ମା ଅମ୍ବିକା ଭୋଇ ଏକା କରିଥିସନ୍। ଇଟା 3-4 ବର୍ଷ ଏନ୍ତା ଅସୁବିଧା ହେବାର୍ଟା। ପଢ଼ାବାର୍ ଲାଗି ଘରର୍ କବାର୍ କାମ କରସୁଁ, ସ୍କୁଲକେ ଆନି ନେସୁଁ, ଗୁଧେଇ ଗୁଧା ନେସୁଁ, ସାର୍ଟ ପ୍ୟାଣ୍ଟ ପିନ୍ଧେଇ ନେସି, ରାପି କରି ନେସି ଆଉ ସ୍କୁଲକେ ଆନି ନେସି। ମା ହେଇକରି ପଢ଼ାବାର୍କେ ମୁଇଁ ଚେଷ୍ଟା କରୁଛେଁ, ଇଟା ଭଲ୍ ମନୁଷ୍ଟେ ହେବା ବୋଲିକରି। ଅମ୍ବିକାଙ୍କର ପରିବାର ଦିନମଜୁରିଆ ଶ୍ରେଣୀର। ସବୁଦିନ ଅଲଗା ଠାନେ କାମ କଲେ ଯେ ଦୁଇ ପଇସା ମିଲସି, ସେଥି ତାଙ୍କର ଘର୍ ଚଲସି। ଦମୟନ୍ତୀଙ୍କର ଯତନ କରବାର୍ ଛଡ଼ା ତାଙ୍କର ମା ଫେର୍ ନିଜର ଘର୍ କାମ ତ ଦେଖସନ୍, ଫେର୍ ଅଲଗା ଠାନକେ କାମ ବି କରି ଯାଏସନ୍, କାରଣ ସେଟା ବି ନାଇଁ ହେଲେ ଘର୍ ନାଇଁ ଚଲେ। ହେଲେ ସେ ସବୁ କାମ କରବାର୍ ଭିତରେ ବି ତାଙ୍କର ଝିଅକେ ଯତନ କରବାର୍ଟା କେଭେ ନାଇଁ ପାସରନ୍ ଦମୟନ୍ତୀ। ସ୍କୁଲକେ ନେବାର୍ ଠାନୁ ଛୁଟି ବେଲକେ ସ୍କୁଲନୁ ଆନବାର୍ ତକ୍ ସବୁ କିଛି ନିଜେ କରସନ୍। ଅମ୍ବିକା ଭୁଏ ଆର୍ ଘାଏ ବି ଯେତେବେଲେ ଗର୍ଭବତୀ ହେଇଥିଲେ, ସେ ସମିଆନେ ବି ଦମୟନ୍ତୀଙ୍କୁ ଖାକେ ଧରିକରି ନେବାର୍ ଆନବା କରୁଥିଲେ। କାରଣ ସେ ସମିଆନେ ଅଙ୍ଗନବାଡ଼ି ଦିଦିମାନେ ତାଙ୍କୁ ଏନ୍ତା କରବାର୍ ଲାଗି ମନା କରୁଥିଲେ। ହେଲେ ଗୁଟେ ମାର୍ ମନ୍ କେନ୍ତା କରି ବି ମାନିଥିତା, ତାଙ୍କର ଝିର୍ ଯତନ ନେବାର୍ନେ ସେ ଦିନେ ବି କେବେ ଅବହେଳା ନାଇଁ କରି। ଦମୟନ୍ତୀ ଭୁଏ ଯେତେ ଦିନୁ ଜନମ୍ ହେଲା, ଜନମ୍ ହେଲା ଦିନୁ ସେ ତାର୍ ଗୋଡ଼ଟା ହେନ୍ତା ଅଚଲେ, ଆଉ ତାର୍ ଶରୀର୍ ବି ଅଚଲେ। ହେଲେ ତାର୍ ମା ଯେତେ ପରିଶ୍ରମ କରୁଛନ୍, ଭଗବାନ କେତେ ଦିନ ତାହାକୁ ଇ ବଲଟା ଦେଇଥିବେ ଯେ, ମୁଇଁ ଭଗବାନଙ୍କର୍ ଠାନେ ପ୍ରାର୍ଥନା କରୁଛେଁ ଯେ ଅମ୍ବିକା ଭୁଏକେ ଭଗବାନ ଏନ୍ତା ସାହସ ଦେଇଥଉନ୍ ଆଉ ସବୁଦିନେ ତାର୍ ଛୁଆକେ ତାର୍ ମା ଏନ୍ତା ଜିଇଁଥିବାର୍ ଦିନ ତକ୍ ଉଠେଇକରି ତାର୍ ସେବା କରୁଥଉନ୍। ତାର୍ ଘରର୍ ସବୁ କାମ୍ କରୁଛେ, ଦୁଖ୍ ଭୁତି କରୁଛନ୍। ତାର୍ ଛୁଆ ଆଉ ଗୁଟେ ଅଛେ ଯେ ସେ ତାର୍ ସେବା କରୁଛନ୍, ଶଶୁରର୍ ସେବା କରୁଛନ୍, ତାର୍ ସ୍ୱାମୀର୍ ସେବା କରୁଛନ୍। ତାକର୍ ଘରର୍ ସକଲ କାମ୍ ସେ କରିକରି ତାର୍ ଛୁଆକେ ସେ ଏତ୍କି ସବୁ କିଛି କରିପାରୁଛେ। ଅମ୍ବିକା ଭୁଏ ଏତେ ବଡ଼୍ ସାହସୀ ଆଜ୍ ଯେ ସେ ନିଜେ ତାର୍ ଝିଅର୍, ମୁଇଁ କେନ୍ତା କରି ମୋର୍ ଝିକେ ସ୍କୁଲ୍କେ ନେଇକରି, ପଢ଼େଇକରି ଆନ୍ମି ନେମି, ମୋର୍ ଛୁଆକେ କେନ୍ତା କରି ମୁଇଁ ସମାଜ୍ ଥି ଭଲ୍ ମଣିଷଟେ କର୍ମି ବୋଲି ସେ ଏଡ଼େ ଦମ୍ ସାହସ୍ ବାନ୍ଧିଛନ୍ ଯେ ଏତେ ଦୁଃଖ୍ ଭୁତି କଲା ସତ୍ତ୍ୱେ ବି ସେ ତାର୍ ଛୁଆର୍ ପଛେ ଲାଗିଛନ୍। ଦମୟନ୍ତୀଙ୍କର ସ୍କୁଲର ଶିକ୍ଷକ ହଉନ୍ କି ଗାଁର ଲୁକେ ହଉନ୍, ଅମ୍ବିକାଙ୍କୁ ଯେ ବି ଦେଖସନ୍, ତାଙ୍କର କାମକେ ପ୍ରଶଂସା ନାଇଁ କଲେ ରହି ନାଇଁ ପାରନ୍। ଯେତେ ବି କଷ୍ଟ ହଉ, ଅମ୍ବିକା ସବୁ ହସି ହସି କରି କାମ କରସନ୍। ଆର୍ ଗୁଟେ ନ କଥା କହେସନ୍ ଯେ ତାଙ୍କର ଝି ଭଲ୍ କରି କରି ପାଠ୍ ପଢ଼ୁ, ମୁନୁଷ୍ ହଉ। ତାଙ୍କୁ ଇହାଦେ ଯେତେ ବି କଷ୍ଟ କରବାର୍କେ ପଡୁଛେ, ସେଟା କିଛି ବି ନାଇଁ ସେ। ଦମୟନ୍ତୀ ଭୁଏ ତାର୍ ମା ନାଁଟା ହଉଛେ ଅମ୍ବିକା ଭୁଏ। ଇଏ ଦିନ ମଜୁରିଆ। ତ ଯାହା ବି ହେଉ, ଝିଅଟେ ଯେନ୍ ଜନ୍ମ କଲେ, ଏଟା ତ ବିଧିର୍ ବିଧାନର, ଆମର୍ ଦିବ୍ୟାଙ୍ଗ ଝିଅଟିଏ ହେଲେ ବି ସେ ପ୍ରତିଦିନ, ଏ ଲୋକ ଟିକେ ଦୁଃଖ ଲାଗ୍ସି ଯେ ନିଜେ ଯଦି ମୂଲିଆ କାମ ନାଇଁ କରିଗଲେ ତାର୍ ପରିବାର ପ୍ରତିପୋଷଣ କରି ନାଇଁ ପାରନ୍, ତଥାପି ବି ଝିଅର ଆଶା ଆଉ ଝିଅର ଆକାଂକ୍ଷାକେ ନେଇକରି ସେ ପ୍ରତିଦିନ ନିଜର୍ ମଜୁରୀ କାମ ଛାଡ଼ିକରି ବିଦ୍ୟାଳୟକେ ଆଏସନ୍ ଆରୁ ଆନସନ୍, ଫେର୍ ଦରକାର ହେଲେ ନେଇକରି ଫେର୍ ଯାଏସନ୍। ତଥାପି ଝିଅମାନେ ବି ତାହାକେ ଆମର୍ ବିଦ୍ୟାଳୟ ସାହାଯ୍ୟ କରସନ୍। ତାହାକେ ସାହାଯ୍ୟ କରବାର୍ ଲାଗି ଆମର୍ ବିଦ୍ୟାଳୟର ଶିକ୍ଷକ, ଶିକ୍ଷୟିତ୍ରୀ, ଛାତ୍ର, ଛାତ୍ରୀ ସମସ୍ତେ ଆଗ୍ରହର ସହିତ ସମସ୍ତେ ଆଦର କରିଥାନ୍ତି, କେହି ଅନାଦର କରିନଥାନ୍ତି ଆଉ ସକଲ ପ୍ରକାର ସାହାଯ୍ୟ ବି କରିଥାନ୍ତି। ଆଉ ତାକୁ ବିଦ୍ୟାଳୟର ପ୍ରଥମ ଧାଡ଼ିରେ ବସାଯାଏ। ଆଉ ଶିକ୍ଷାରେ ଯାହା ହୁଏ, ଆମେ ଶିକ୍ଷକମାନେ ତାର୍ ବସିବା ସ୍ଥାନକୁ ଯାଇ ତାର୍ ଟିକିନିକି ନିରୀକ୍ଷଣ ମଧ୍ୟ କରୁ। ଇନେ ଗୁଟେ କଥା ଦେଖିପାରମା ଯେ ଯେତେବେଲେ ତକ୍ ମା ନାଇଁ ହାରି, ସେତେବେଲେ ତକ୍ ଛୁଆ ବି ନାଇଁ ହାରି। ମା ହେଉଛେ ସଭ୍ୟତାର ଆଧାର, ମା ନୁ ହିଁ ସୃଷ୍ଟିର ଆରମ୍ଭ। ମାର୍ ମୁଡ୍ ଉପରେ ସେଥିର୍ ଲାଗି ସବୁନୁ ଜହ ଦାୟିତ୍ୱ। ଆଜିର୍ ଦିନେ ସବୁ ମାମାନଙ୍କୁ ବହୁତଟି ଶୁଭେଚ୍ଛା ଆର୍ ଶୁଭକାମନା। ବରଗଡ଼ନୁ ଦେଖୁଥିଲେ ଯୋଗିତା ସାହୁଙ୍କର ରିପୋର୍ଟ।